ହ୍ୟାଲୋ ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇ ଆପଣ ସମସ୍ତେ ବହୁତ ଭଲରେ ଥିବେ, ଆମେ ବହୁତ ଭଲରେ ଅଛୁଁ। ତ ଚାଲୁନ୍ ଫିର୍ ଆଜିର ଗୋଟେ ନୂଆ ଫ୍ରେଶ୍ ବ୍ଲଗ୍ ଷ୍ଟାର୍ଟ କର୍ମା। ବ୍ଲଗ୍ଟା ତ ବେଶୀ ଲଙ୍ଗ୍ ନାଇଁ ହୁଏ, ସର୍ଟ ହିଁ ହେବା। ବାକି ଆପଣମାନେ ବହୁତ ଦିନ କମେଣ୍ଟ କରିଥିଲେ, ତ ଭାବିନି କି ଚାଲ ଆଜି ଏକା ରିପ୍ଲାଏ ଦେଇଦେସି ବୋଲିକରି। ଆଉ ବ୍ଲଗ୍ ଭିଡ଼ିଓ ମାନେ ବନାବାର ମୁସ୍କିଲ ହେଇଯାଉଛି, କାଏଁ ଛୁଆ ପିଲାର ଲାଗି ନାଇଁ କହ, ଆଉ ଭଏସ୍ ଓଭର ବି ଦେବାର ମୁସ୍କିଲ ହେଇଯାଉଛି ସକାଳ ପାଇଲେ। ନାଇଁ କହ, 15ଟା ଛୁଆ ଘରେ ଅଛନ୍, କାଏଁ ଛୁଆ ଥିଲେ ଘରକେ ଛୁଆ ହିଁ ଆସନ୍, ଆପଣମାନେ ଜାନିଥିବେ। ଆର୍ ଫାର୍ଷ୍ଟ କଥା ହେଲା ଇନୁ ନେଟୱାର୍କ ପ୍ରୋବ୍ଲେମ୍ ଟିକେ ହଉଛେ, ସେଥିର ଲାଗି ଭିଡ଼ିଓ ଅପଲୋଡ଼ କରବାର୍ କେ ମନ୍ ବି ନା ଲାଗ୍ବା। ଗୋଟେ ଭିଡ଼ିଓ ଯଦି ଅପଲୋଡ଼ କରବ, 4G network ଆସୁଛେ ତ ପୁରା ଦିନକର ଡାଟା ସରିଯାଉଛେ, 2 GB data ସରିଯାଉଛେ, ଏତେ ସ୍ଲୋ ସ୍ଲୋ ମାନେ ଲୋଡ଼ିଂ ହେଇକିନା। ବୋଲେ ସେଥିର ଲାଗି ଭିଡ଼ିଓ ମାନେ ମୁଇଁ ଅପଲୋଡ଼ ନାଇଁ କରବାର୍। ଆଉ ଭିଡ଼ିଓ ମାନେ ବହୁତ ଅଛି, ଯଦି ମୁଇଁ ବାପସ୍ ଆମେ ଛୁଟି ପରେ, ମାନେ ଆମର୍ ଛୁଟି ପରେ ଆମେ ଯଦି ଯିମୁ ବୋଇଲେ, ସେନୁ ଯଦି ନେଟୱାର୍କ, ସେନୁ ତ ନେଟୱାର୍କ ଥିବା, ଯଦି ଭିଡ଼ିଓ ଗୁଡ଼ା ନାଇଁ ଡିଲିଟ୍ କରିଥିମି ବୋଇଲେ ସେଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦେମି। ଆଉ ଇ ଭିଡ଼ିଓଟା ସ୍ପେଶାଲି ଆପଣମାନଙ୍କର କ୍ୱେଶ୍ଚନ୍ ଆନ୍ସର୍ର ଭିଡ଼ିଓଟା। ତ ବହୁତ ଲୋକ୍ କମେଣ୍ଟର ରିପ୍ଲାଏ କରୁଛେଁ ଏଇଟା, ବହୁତ ଲୋକ୍ କମେଣ୍ଟ କରିଥିଲେ, ସାୟଦ ୟୁଟ୍ୟୁବରେ ହଉ କି ମତେ ପର୍ସନାଲି ବି ମତେ ପଚରେଇଛନ୍ କେତେ ଜଣ ହେଲା କି ମାନେ ମୋର୍ ଯେନ୍ ଶାଢ଼ୀଟା ମୁଇଁ ପିନ୍ଧିଥିଲି ଭଞ୍ଜା ଘର ରିସେପସନ୍ରେ, ମାନେ ଇକତ୍ର ପାଟ ଶାଢ଼ୀଟା ଯେନ୍ଟା ନାଇଁ କେଁ, ସେଟା ତାର୍ ମାନେ ବହୁତ ସାରା ସେ ଶାଢ଼ୀକେ ଲୋକ୍ ଭଲ୍ ପାଇବାର୍ ଦେଇଛନ୍ ହେଲା। ସତ୍ କହେବାର୍କେ ଗଲେ ସଭେ ଭଲ୍ ଦିଶୁଛେ, ତାର୍ ରେଟ୍ କେତେ, ପ୍ରାଇସ୍ କେତେ, ଆର୍ ସେଥିର ବ୍ଲାଉଜ୍ ମାନଙ୍କୁ ବି ବହୁତ ସାରା ଭଲ୍ ପାଇବାର୍ ଦେଇଛନ୍, ମାନେ ଯୋଡ଼େ ବ୍ଲାଉଜ୍ ଯେନ୍ ମୁଇଁ ମାନେ ଷ୍ଟିଚ୍ କରି କରିଥିଲି। ଆଉ ମୋର୍ ବ୍ଲାଉଜ୍ର ୱାର୍କ ତ ଦେଖିଥିବେ ଆପଣମାନେ, ମାନେ ସାଇଡ଼୍ ଆଡ଼େ ଯେନ୍ ଶାଢ଼ୀଟା ଦେଖାଯାଉଛେ, ଦେଖ, ଗୁଟେ ପାଟର ବ୍ଲାଉଜ୍ର ୱାର୍କ କରିଛେ ମୁଇଁ ଏଇଟା। ଆଉ ଇ ସାଇଡ଼୍ରେ ଯେନ୍ ଦେଖାଯାଉଛେ, ଇଟା ରହେଲା ମୋର୍ ଇକତ୍ ଶାଢ଼ୀ, ଯେନ୍ଟା କି ଆପଣମାନେ ବହୁତ ସାରା ଭଲ୍ ପାଇବା ଦେଇଛନ୍ ଇ ଶାଢ଼ୀକେ, ଦେଖିପାରୁଥିବେ ଉପରେ ଫଟୋ ଶୋ କରୁଛେ। ତ ଇ ଶାଢ଼ୀର ମାନେ ଆକ୍ଚୁଆଲି ଏଇଟା ଇକତର ପାଟ ଏ କହୁନ୍। ତ ଇ ଶାଢ଼ୀଟା ଦେଖୁନ୍, ଆଉ ପୁରା ଡବଲ୍ ସାଇନିଂ କଲର୍ ବି ଆପଣମାନେ ତ ଦେଖିଥିବେ ମୋର୍ ଭିଡ଼ିଓରେ ହେଲା, ଭଞ୍ଜାର ରିସେପସନ୍ ପୁରା ସାଇନିଂ ବି ଆଉଛେ। ଦେଖ, ପୁରା ଡଲ୍ କଲର୍ର ସାଇନିଂ ପୁରା ଆଉଛେ ଏନ୍ତା। ଆଉ ଇ ଭିଡ଼ିଓ ଏଥିର ଲାଗି ନାଇଁ ବନେଇଥି କି ମୁଇଁ ଯେବେ ବନାମି ଆପଣଙ୍କ ସାଙ୍ଗେ ସେୟାର କରମି ବୋଲି। ଆଉ କାଣା କି ଇ ଭିଡ଼ିଓ ମାନେ ପାଟ ଶାଢ଼ୀ ମାନେ ଖୋଲିଲେ ଖରାପ ହେଇଯାଏସି ନା, ତ ଇଥି ମତେ ଫଲ୍ସ ଗୁଟେ ଲଗାବାର ବି ଥିଲା ହେଲା। ଶାଢ଼ୀରେ ଫଲ୍ସ ଲଗାଲେ ପିନ୍ଧବାର୍କେ ବି ଭଲ୍ ଲାଗ୍ସି ଆର୍ ଧଡ଼ିର ନା ଲାଷ୍ଟିଂ ବି ଠିକ୍ ଯାଏସି। ପାଉଁଜି ପିନ୍ଧବ ଯଦି ନା ଧଡ଼ିର ଇଟା ଖରାପ ହେଇଯାଏସି ନା। ବାକି ଇଥି ସମ୍ବଲପୁରୀ ଶାଢ଼ୀ ଯେନ୍ତା ସୂତା ଥିସି, ଇନୁ ନାଇଁ ନ, ବାକି ଇଟା ନା ଟିସୁ ବର୍ଡର ଏ ବୋଇଲେ ବାଇଚାନ୍ସ ପାଉଁଜି ଲାଗିକିନା ଚିରି ଚୁରା ହେଇଯିବା ବୋଲି ମତେ ଡର ଲାଗଲା। ଆଉ ଇ ଶାଢ଼ୀ ନା ମତେ ବି ବହୁତ ପସନ୍ଦ ଲାଗୁଛେ ହେଲା, ସତ୍ କହେବାର୍କେ ଗଲେ। ଆର୍ ଇତାର୍ ପ୍ରାଇସ୍କେ ଆକର୍ଡିଂ ନାଇଁ କେଁ, ମାନେ ଶାଢ଼ୀଟା ବହୁତ ଭଲ୍ ହେଇଛେ, ସଭେ କହିଲେ। ଇତାର୍ ପ୍ରାଇସ୍ ଡିଟେଲ୍ସ ତ ମୁଇଁ ବତେଇ ଦଉଛେଁ। ତାର୍ ଆଗରୁ ମୋର୍ ଷ୍ଟିଚ୍ ମାନେ ବ୍ଲାଉଜ୍ର ୱାର୍କ, ବାକି ଇଟା ମୁଇଁ ନା ବେଶୀ ଯାତ୍ରା ହେଇଯିବା କେ ବୋଲୁଥିଲି, ବାକି ପିନ୍ଧଲା ପରେ ବହୁତ ଭଲ୍ ଦେଖା ବି ଯାଉଥିଲା, ବହୁତ ଭଲ୍ ଲାଗଲା ବି। ମାନେ ଟିକେ ମତେ ବେଶୀ ୱାର୍କ ବାଲା ଭଲ୍ ନା ଲାଗେ, ସିମ୍ପଲ୍ ଷ୍ଟାଇଲ୍ ମତେ ଭଲ୍ ଲାଗ୍ସି ସତ୍ କହେବାର୍କେ ଗଲେ। ବାକି ମସ୍ତ ଲାଗୁଥିଲା ପିନ୍ଧଲା ବେଲେ ନା, ପୁରା ଭଲ୍ ବି ଦେଖା ଯାଉଥିଲା ହେଲା। ସମସ୍ତେ ମତେ ବିହାଘରେ ବି ପଚରେଇ ଦେଇଛନ୍ କି ଶାଢ଼ୀ ସାଙ୍ଗେ ବ୍ଲାଉଜ୍ର ଏନ୍ତା ଏମ୍ବ୍ରଏଡରୀ କାମ୍ କେନ୍ତା ହେଇଛେ ବୋଲିକରି। ଆଉ ଭିଡ଼ିଓ ମୁଇଁ ଏଥିର ଲାଗି ଅପଲୋଡ଼ ନାଇଁ କରେ, ଦେଖେଇ ଦଉଛେଁ ଆପଣମାନଙ୍କୁ। ଏଇଟା ରହେଲା ତାର୍ ମଉସୀ, ପୁଚୁକେ ଧରିକରି ଆଇଛେ ଫିଲହାଲ ହେଲା। ଗୁଟେ ଆଉଥିବେ, ଯାଉଥିବେ, ଯାଉଥିବେ, ଆଉଥିବେ ବୋଇଲେ ଆଉ କେତେଟା ଛୁଆ ବି ଅଛନ୍, ସେଥିର ଲାଗି ନା ଭିଡ଼ିଓ ମୁସ୍କିଲ ହେଇଯାଏସି। ମାନେ ଏଇଟା ତ କମ୍ ଛୁଆ ଅଛନ୍, ଆଉ ଛୁଆ ବି ଆଇବେ ଆର୍ ଟିକେ ପରେ। ଟ୍ୟୁସନ୍ ଫ୍ୟୁସନ୍ ଯାଇଥିସନ୍ ନା ଏବେ, ଟ୍ୟୁସନ୍ରୁ ଆଇଲେ ସବୁ ଛୁଆ ଆସିବେ ବୋଇଲେ ରଡ଼ା କିଲା ଛୁଆ ଖେଲା ଖୁଲିରେ ଟାଇମ୍ ବଦଳି ଯାଉଛି। ଛାଡ଼, ସେ ସବୁ କଥା ସ୍କିପ୍ କର। ବାକି ଇ ବ୍ଲାଉଜ୍ର ମାନେ ବହୁତ ସାରା ଭଲ୍ ପାଇବାର୍ ଦେଇଥିଲେ। ଆର୍ ଇ ବ୍ଲାଉଜ୍ର ଷ୍ଟିଚ୍ କେତେ ନେଇଛନ୍ ବୋଲି ଜଣେ ସିଷ୍ଟର ପଚରେଇଥିଲେ। ଦେଖ, ଇ ବ୍ଲାଉଜ୍ର ୱାର୍କଟା ଆକ୍ଚୁଆଲି 1200ରୁ ଷ୍ଟାର୍ଟିଂ ଏ, ମାନେ ତମେ ଯେନ୍ତା କାମ୍ କରି କରବ ନା ହେନ୍ତା ରେଟ୍ ନଉଛନ୍। ବାକି ଆପଣମାନେ ଯଦି ଚାହେବେ ନାଇଁ କେଁ, ଆଉ ଟିକେ ହେଭି ୱାର୍କ କରି କଲେ ବି, ହେଭି ରେଟ୍ ଦେଇକରି ହେଭି ୱାର୍କ କଲେ ବି ଚଲବା। ବାକି ଏଇଟା ବି ବେଶୀ ସିମ୍ପଲ୍ ନାଇଁ ସେ, ମିଡ଼ିୟମ୍ ହେଲା। ଏତାର ରେଞ୍ଜ ଯଦି କହମି, ମୋର୍ ତ ମନେ ନାଇଁ ପଡ଼ବାର୍, ଗୁଟେ 1600 ଥିଲା ନା କେତେ, ମାନେ ଷ୍ଟିଚିଂ ସାଙ୍ଗେ। ଆଉ ଆକ୍ଚୁଆଲି ମୋର୍ ଦୁହିଟା ବ୍ଲାଉଜ୍ ହେଇକିନା ମୁଇଁ 32, ହଁ, 32, 3250 ଟଙ୍କା କି କେତେ ହେଲା, 3250 ଦେଇଥିନେ କେତେ, ମୋର୍ ସୋର୍ ନାଇଁ ହେବା। କେଁ ଯେ ସେଟା ଆକ୍ଚୁଆଲି ପେମେଣ୍ଟଟା ମୋର୍ ଭାଇ କରିଦେଇଥିଲା ହେଲା। ବୋଇଲେ ସେ ମ୍ୟାଡ଼ାମ୍ କି ଯେନ୍ ହିସାବେ ଆମେ ଡେଟ୍ ଦେଇଥିଲୁ ନା, ସେ ହିସାବେ ସେ ଡେଟ୍ରେ ମତେ ରେଡ଼ି କରିଦେଇଥିଲେ। ତ ମତେ ନେବାର୍କେ ଫୋନ୍ କଲେ, ଆମେ ଛୁଟିରେ ଫିଲହାଲ ନାଇଁ ଆସିଥାଲି। ତ ମୋର୍ ଭାଇ ଯେହେତୁ ବରଗଡ଼ରେ ଥିଲା, ମୁଇଁ କହିଲି ତାହାକେ ରିସିଭ୍ କରି ଆନବୁ କହିଲି, ତାହାକେ ଆଗରୁ କହିଥିଲି। ତ ବୋଇଲେ ସେ ବାଟେ ଦେଇକି ଯାଉଥିଲା ବୋଇଲେ ରିସିଭ୍ କରମି କହେଲା ବୋଇଲେ ସେ ପେମେଣ୍ଟ କରିଛେ ନା, ହେଥିର ଲାଗି ମନେ ନାଇଁ ପଡ଼ୁଥାଇ। ଆଉ ଷ୍ଟିଚିଂର ରେଟ୍ଟା ଆକ୍ଚୁଆଲି 450 ହେଲା। ମାନେ ଗୁଟେ ବ୍ଲାଉଜ୍ ଷ୍ଟିଚ୍ କଲେ 450 ଟଙ୍କା ନଉଛନ୍, ମାନେ ଯେନ୍ତା ବ୍ଲାଉଜ୍ ବି ହଉ, ପ୍ଲେନ୍ ବ୍ଲାଉଜ୍ର କଥା କହି ନାଇଁ ପାରେ, ବାକି ୱାର୍କ ବାଲା ବ୍ଲାଉଜ୍, ମୋର୍ ଦୁଇ ବ୍ଲାଉଜ୍ର ରେଟ୍ 450 ଟଙ୍କା ଲେଖା ନେଇଛନ୍। ଆର୍ ତାର୍ ସାଙ୍ଗେ ସେ ମାନେ ଡିଜାଇନ୍ ଜାନିକରି ହେଲା। ଏଇଟା ଟିକେ ହେଭି ଡିଜାଇନ୍ ଅଛେ, ଆଉ ସେଟା ଟିକେ ସେଥିରୁ କମ୍, ଏଥିରୁ ତ ଟିକେ କମ୍ ଡିଜାଇନ୍ ଅଛେ। ସୂତା ଜାନିକରି ବି ମାନେ ରେଟ୍ଟା। ତ ଯେନ୍ ସିଷ୍ଟର ମତେ ପଚରେଇଥିଲେ ତମ ଷ୍ଟିଚିଂର ରେଟ୍ କେତେ ବତାବ ବୋଲି, ଆକ୍ଚୁଆଲି ଷ୍ଟିଚିଂ 450 ନେଇଛନ୍, 400 ହେଲା। ଦୁଇଥର ଷ୍ଟିଚିଂ ସେମ୍ ହିଁ ନେଇଥିଲେ, ଆଉ ହେତେ ନ ହେଲା। ଆଉ ମୋର୍ ଶାଢ଼ୀର ପ୍ରାଇସ୍ଟା ଯଦି ଆପଣମାନେ ଜାନବାର୍ କେ ଚାହୁଁଛନ୍, ଆକ୍ଚୁଆଲି ଇ ଶାଢ଼ୀ ମୁଇଁ ମାନେ କେନୁ କିଣିଥିଲି ବଏଲେ, କେନୁ ଆକ୍ଚୁଆଲି ଶାଢ଼ୀଟା ମୁଇଁ ଦୁକାନୁ ନାଇଁ କିଣି, ମୁଇଁ ଆକ୍ଚୁଆଲି ଶାଢ଼ୀଟା ଅନଲାଇନ୍ ମଗେଇଥିଲି ହେଲା। ଆଉ ଇ ଶାଢ଼ୀର ଲାଗି ନା ମୁଇଁ ଏତେ ସାରା ମାନେ ଭିଡ଼ିଓ ଦେଖିକିନା ମେସେଜ୍ କଲି ଯେ ସବୁ ମ୍ୟାଡ଼ାମ୍, ସବୁ ସାର୍ ମାନେ କହିଲେ, ଗୋଟେ ଥୁ ତ 11,000 ପ୍ଲସ୍ କହିଲେ ହେଲା। ଆଉ ଜଣେ ମ୍ୟାଡ଼ାମକୁ ମେସେଜ୍ କରିଥିଲି, ସେ 9000ରୁ ଏବଭ୍ ଅଛି, ମାନେ ଡିଜାଇନ୍ ଜାନିକରି କହିଲେ, 9000ରୁ ଏବଭ୍ ଅଛି କହିଲେ। ଆଉ ଗୁଟେ ମ୍ୟାଡ଼ାମକେ ଫୋନ୍, ମାନେ ମେସେଜ୍ କରିଥିଲେ ହ୍ୱାଟ୍ସଆପ୍ରେ, ସେ 10,500ରୁ ପ୍ଲସ୍ ଅଛି, ମାନେ ସିମ୍ପଲ୍ଟା ୱାର୍କ ଜାନିକରି ତାର୍ ମାନେ ହେନ୍ତା ରେଟ୍ ଅଛି କହିଲେ। ତ ବାକି ବହୁତ ଦିନ ଇଚ୍ଛା ଥିଲା କି ନାଇଁ, ମାନେ ଇକତ୍ର ପାଟ ଗୁଟେ କିଣିବାର ଅଛି ମତେ। ତ ଭାବିଲି କି ଚାଲ, ମାନେ ଲାଷ୍ଟକି ଗୁଟେ ଭିଡ଼ିଓ ଦେଖିଲି, ଯେନ୍ଟା ଫେସବୁକ୍ରୁ ଲାଇଭ୍ ଭିଡ଼ିଓଟା ମୁଇଁ ଦେଖିଲି, ଆଉ ସେଇଦିନ ନା ସେ ମ୍ୟାଡ଼ାମଙ୍କର ଅଫର୍ ଥିଲା। ମାନେ ଆକ୍ଚୁଆଲି ମୁଁ ଶାଢ଼ୀ ବହୁତ ଦିନ କିଣି ଦେଇଥିଲି, ଭଞ୍ଜାଘର ବିହା କାଣା ତା 2 ମାସରୁ ଆଗରୁ ଏକା ମୁଇଁ କିଣି ଦେଇଥିଲି। ଇଟା ନୁହେଁ ଯେ ଭଞ୍ଜାଘରର ବିହାର ଲାଗି ମୁଇଁ କିଣିଛେଁ କି ସେ ପାଖର ବିହାର ଲାଗି ସେ ପାଖେ କିଣିଛେଁ କି କାଣା, ଇଟା ନାଇଁ। ସେ ବାକି ତାର୍ ଆଗରୁ ମୁଇଁ କିଣି ଦେଇଥିଲି, ଯେହେତୁ ମତେ କିଣିବାର ଇଚ୍ଛାଟା ବହୁତ ଦିନ ଥିଲା, ତ ହେତେ ଦିନୁ ଏକା ମୁଇଁ କିଣି ଦେଇଥିଲି। ତ ଇ ଶାଢ଼ୀର ପ୍ରାଇସ୍ କେତେ ନେଇଛେ, ସତ୍ କହେବାର୍କେ ଗଲେ ଆପଣମାନେ ବିଲିଭ୍ ବି ନାଇଁ କରବେ, ଇ ଶାଢ଼ୀର ପ୍ରାଇସ୍ ମାନେ 8300 ନେଇଛନ୍, ସିପିଂ ବି ଫ୍ରି ଥିଲା। ଆଉ ଏଇଟା ନା ମାନେ ଯେନ୍ ମ୍ୟାଡ଼ାମଙ୍କନୁ ମୁଇଁ ଅନଲାଇନ୍ ମଗେଇଥିଲି, ସେ ବୋଧେ କାଲକାଟାର କି କେନୁରେ, ମୁଇଁ ହେତେ ଜାନବାର ଆମକୁ ବି ନାଇଁନ କି ସେମାନେ ବି ଇଏ ବତାବାର୍ କେ ଚାହଁନି। ବାକି ମୁଇଁ ତାକର୍ ଲାଇଭ୍ ଦେଖିକିନା ନା ଏଇଟା ଅର୍ଡ଼ର କରିଥିଲି। ତାର୍ ଆଗରୁ ଗୁଟେ ପାଟ ଦେଖିଥିଲି, ସେଟା ପ୍ରାଇସ୍ ବି ହେନ୍ତି ଥିଲା, ମାନେ କାଣା କି ଏନ୍ତା ଟିକେ ଥିଲା, ତାର ବଡିର ୱାର୍କ ଟିକେ ଜଷ୍ଟ ତାର ପ୍ରିଣ୍ଟଟା ଟିକେ ଡିଫରେଣ୍ଟ ଥିଲା। ବାକି ସେଟା ଷ୍ଟକ୍ ଆଉଟ୍, ମାନେ ଜଷ୍ଟ ସ୍କ୍ରିନସଟ୍ ନେଇଛେଁ, ସ୍କ୍ରିନସଟ୍ ନଉନ୍ ସେ ଜଷ୍ଟ 5 ମିନିଟ୍ ଲେଟ୍ କଲି। ଆମର୍ ସାର୍କୁ ଦେଖାନି ଶାଢ଼ୀଟା କେନ୍ତା ଦିଶୁଛେ ବୋଲିକି, ସେ କହିଲେ ହଁ, ଭଲ୍ ଲାଗୁଛେ କହିଲେ। ତ ସେଟା ମୁଇଁ ସେ ମ୍ୟାଡ଼ାମକୁ ପଠଉନ୍ ପଠଉନ୍ ଷ୍ଟକ୍ ଆଉଟ୍ ଲେଖିଦେଲି ହେଲା, ଆଉଟ୍ ଅଫ୍ ଷ୍ଟକ୍ ହେଇଗଲାନ ବୋଇଲେ, ମାନେ ହେତେ ସ୍ପିଡ୍ ବୁକିଂ ଚାଲୁଥିଲା। ତ ଏଇଟା ପୁରା ମୁଇଁ ଆଉ ସାର୍କୁ ବି ନାଇଁ ପଚରେ, ବ୍ଲୁ କଲର୍ ବର୍ଡ଼ର ଯେହେତୁ ଅଛେ, ମୋର୍ favourite colour blue colour border, ତ ଡାଇରେକ୍ଟ ସ୍କ୍ରିନସଟ୍ ମାରଲି ଆର୍ ପଠେଇଦେଲି। ସେ କହିଲେ ହଁ, ଆଭେଲେବଲ୍ ଅଛେ। ମୁଇଁ କହିଲି ହଁ, ବୁକ୍ କର। ହେଲା, ବୁକ୍ କରୁନ୍ ସାର୍ ସାଙ୍ଗେ ସାଙ୍ଗେ ପେମେଣ୍ଟ କରିଦେଲି ହେଲା। ମାନେ ଇ ଶାଢ଼ୀର ରେଟ୍ ମାନେ ହେତି ଏ, ମାନେ ମାତ୍ର ଓନ୍ଲି 8300 ଟଙ୍କା। ତାର୍ ସାଙ୍ଗେ ବର୍ଡ଼ରଟା ଏଇଟା ହଉଛେ ନା ପୁରା ଟିସୁ ବର୍ଡ଼ର, ଆଉ ଶାଢ଼ୀ ପିନ୍ଧଲେ ଏତେ ହାଲକା ଲାଗ୍ସି, ମାନେ ଶାଢ଼ୀ ଯଦି ଧରିଥିବ ବି ନା, ଧରିଛେଁ ଭଲିଆ ବି ନାଇଁ ଲାଗେ, ପୁରା ବହୁତ ହାଲକା, ବଡିରେ ପିନ୍ଧଲା ଭଲିଆ ବି ନାଇଁ ଲାଗେ, ପୁରା ଏତେ ହାଲକା ନାଇଁ କହ, ବହୁତ ହାଲକା ଶାଢ଼ୀ। ତ ଆପଣମାନଙ୍କୁ ଶାଢ଼ୀର ରେଟ୍ଟା କେନ୍ତା ଲାଗଲା ସିଓର ବତାବେ। ଆର୍ ବ୍ଲାଉଜର ରେଟ୍ଟା ଯେନ୍ ସିଷ୍ଟର ମତେ କମେଣ୍ଟ କରିକି ପଚରିଥିଲେ, ସେଟା ମୁଇଁ କହିଦେଲି। ତ ଓନ୍ଲି ନେସି, ଓନ୍ଲି କି କେତେ କହି ନାଇଁ ପାରେ, ବାକି ମତେ ବେଶୀ ବାଗି ଲାଗଲା, କାଏଁ ଯେ କି ମୁଇଁ ଯେହେତୁ ନିଜେ ଷ୍ଟିଚ୍ କରସି ନା, ମତେ ତ ରେଟ୍ ଭଲିଆ ଲାଗ୍ବା ନା ଯେନ୍ତା କଲେ ବି, କାଏଁ ଯେ କି ଗାଁ ଗହଲି ତ ହେଥିରେ ନାଇଁ ନେବାର୍, ବାକି ଆମେ ଯେନୁ ରହେସୁଁ ସେନୁ ନଉଛନ୍, 400 ଲେଖା ନଉଛନ୍। ବାକି ଇହାଦେ ସବୁ ଜିନିଷ୍ର ରେଟ୍ ଯେହେତୁ ବଢ଼ଲାନ ନା, 450 ବି କିଛି ନୁହେଁ ମତେ ଭଲିଆ ଲାଗଲା। ତ ମାନେ ଷ୍ଟିଚିଂ ଏକା 450 ହେଲା, ତ ଠିକ୍ ଅଛେ। ଆଉ ଗୁଟେ ଜିନିଷ୍ ଆପଣମାନଙ୍କୁ ମୁଇଁ ବତଉଛେଁ, ଶାଢ଼ୀର ଫଲ୍ସ କିଏ କେନ୍ତା ଲଗାସନ୍ ଯେ କିଏ ଜାନେ, ବାକି ମୁଇଁ ଶାଢ଼ୀର ଫଲ୍ସ କେନ୍ତା ଲଗାମି ଇଜିଲି କହିଦଉଛେଁ ଆପଣମାନଙ୍କୁ। ପହେଲା ତ ମାନେ ଫଲ୍ସକେ କାଚିକିନା ଆଇରନ୍ କରିସାରିଛେଁ, ହେଲା। କାଚିକିନା ଆଇରନ୍ କରିସାରିଲେ ଆଉ ଗୁଟେ ତଲ୍ ସାଇଡ୍ ଯେନ୍ ନାଇକେଁ ଇଟା ପୁରା ଷ୍ଟିଚ୍ ପକେଇଛେଁ, ମାନେ ଲାଷ୍ଟ ତକ୍ ମାନେ ଛାଡ଼ିକିନା କାଁଡ଼େ କି 4 ଆଙ୍ଗୁଲ୍ ଯେତେ ଆପଣମାନେ ଛାଡ଼ବେ। ଆକ୍ଚୁଆଲି କାଁଡ଼େ ବି ଛାଡ଼ସନ୍ କହୁନ୍ ତ ଅଧା ଲୋକ୍, ବାକି ମୁଇଁ ବେଶୀ ନାଇଁ ଛାଡ଼େ, କାଏଁ କି ସେ ସାଇଡ୍ ତ ପାଉଁଜି ଧରାବା ନା, ବାକି ସେଟା ତ ପ୍ଲେଟ୍ ଦେଲେ ପଲେଇ ଯିବା, ତ ସେଥିର ଲାଗି ନା ମୁଇଁ ଜଷ୍ଟ ଏତେ ଛାଡ଼ିକିନା ଇନୁ ମାନେ କରିଦେଇଛେଁ, କାଣା କହେସନ୍ ନା, ଷ୍ଟିଚ୍ କରିଦେଇଛେଁ ଗୁଟେ ସାଇଡ୍। ମାନେ କିଏ କେନ୍ତା କରସନ୍ କିଏ ଜାନେ, ବାକି ମୁଇଁ ଯେବେ ବି ଫଲ୍ସ ଲଗାଲେ ନା ଗୁଟେ ସାଇଡ୍ ଷ୍ଟିଚ୍ କରସି। ଗୁଟେ ଷ୍ଟିଚ୍ କଲେ ନା ଇଜି ବି ଲାଗ୍ସି ଆର୍ ଖୁଲବାର୍ ଚାନ୍ସେସ୍ ବି ନାଇଁ ଥାଏ, ସେଥିର ଲାଗି ଗୁଟେ ସାଇଡ୍ ହିଁ ମୁଇଁ ଷ୍ଟିଚ୍ କରିଛେଁ। ଆଉ ଗୁଟେ ସାଇଡ୍ ମାନେ ହାତେ ଇଏ କରମି, ଆର୍ ସେଥିର ଲାଗି ଇଜି ତରିକାଟେ ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ଆଉ ପୁରା ପରଫେକ୍ଟ, ସିଓର ପରଫେକ୍ଟ ହେବା, ଥରେ ଅଧେ ଗଡ଼ବଡ଼ି ହେବା ବୋଲି କହି ନାଇଁ ପାରେ, ବାକି ପୁରା ପରଫେକ୍ଟ ହେବା। ଇଜି ତରିକା ଯେନ୍ଟା ଜଲ୍ଦି ଜଲ୍ଦି କରବାର୍ ଅଛେ, ନାଇଁ ହେଲେ ଅଧା ଲୋକ୍ କରସନ୍ କି ଆଉ ଗୁଟେ ଷ୍ଟିଚ୍ ଦେଇକିନା ଡାଇରେକ୍ଟ ମାନେ ନାଇଁ, ମାନେ ହାତ୍ ସିଲେଇ ଲଗାସନ୍ ନାଇଁ କେଁ, ହେନ୍ତା ବି ଲଗାସନ୍। ବାକି ଏନ୍ତା ବି କରିପାରବେ ଆପଣମାନେ, ଉପରେ ସିଲେଇ ନାଇଁ ଲଗେଇ କରି ଡାଇରେକ୍ଟ ବି କରିପାରବେ। ଆର୍ କେନ୍ତା କରି କରବେ ଯେ ମୁଇଁ ବତେଇ ଦଉଛେଁ। ପହେଲା ତ ପିନ୍ଧା ଗୁଟେ ନେବେ, ଦେଖି ପାରୁଥିବେ, ଇନ୍ତା ଏଖା ମୁଇଁ ପିନ୍ଧାଟେ ନେଇଛେଁ। ଆଉ ତାପରେ ଶାଢ଼ୀକେ ନେବେ, ହେଲା, ଶାଢ଼ୀକେ ନେବେ, ଆଉ ପୁରା ଏଇଟା ରହେଲା ପିନ୍ଧା, ପିନ୍ଧାରେ ଜଷ୍ଟ ଇଏ କରିଦେବେ, ହେଲା। ତ ପିନ୍ଧାକେ ପହେଲା ପକେଇଦେବେ। ତାରପରେ ଦେଖ, ଏନ୍ତି କରି ସମାନ କରି ପୁରା ଶାଢ଼ୀକେ ରଖବେ, ଯେନ୍ତା ପୁରା ସମାନ ଥିବା ସବୁଆଡ଼ୁ, ହେଲା। ଆଉ ମାନେ ଉଠି ଉଠି ନାଇଁ ଯାଏସି, ନାଇଁ ହେଇଥିବା, ପୁରା ସେଥିରେ ମିକ୍ସ ହେଇକରି ରହେବା। ତାପରେ ଇଆଡ଼େ ଦେଖ, ଷ୍ଟିଚ୍ ଲଗେଇ ବସବେ, ଷ୍ଟିଚ୍ ବୋଇଲେ ହାତ ସିଲେଇ ଯେନ୍ଟା ନାଇଁ କରସନ୍ କେଁ। ତ ଭିଡ଼ିଓ ଏଥର ଲାଗି ମୁଇଁ ବି ନାଇଁ ବନଉଥି। ଦେଖ, ଜଷ୍ଟ ଫଲ୍ସ ଗୁଟେ ଟିପମି ବୋଲଛେ, ମୋର୍ ପୁଚକି ଏତେ ଡିଷ୍ଟର୍ବ କରୁଛେ ବୋଇଲେ କେନ୍ତି କରି ସେ ଭିଡ଼ିଓ ବନେଇଦେବା କହ। ତ ସେଥିର ଏଖା ନାଇଁ ବନଉଥି। ଆଉ ଫଲ୍ସ ଟିପଲା ବେଲେ ପୁରା ଡିଷ୍ଟର୍ବ ବୋଇଲେ ଡିଷ୍ଟର୍ବ କରୁଥିଲା ମତେ। ଏଇଟା ହିଁ ଜଲ୍ଦି ଜଲ୍ଦି ରେଡ଼ି କରବାର୍ ଥିଲା, କାଏଁଯେ କି ହେନ୍ତି ବି ଖରା ଛୁଟି ଖତମ୍ ହେବାର୍ ଅଛି ଆଗକେ, ତ ନିଜର୍ ସବୁ କାମ୍ ପୁରା ନିପଟେଇ ଦେଇଥିବାର୍ କଥା, କାଏଁଯେ କି କେତେବେଲେ ବି ଆମେ ଯାଇପାରୁ। ଯିବାର ଆସିବାର ଆମର୍ କନଫର୍ମ ନାଇନ, ଯେହେତୁ ଛୁଟି ସରି ଆସ୍ଲାନ, ସେଥିର ଲାଗି ଜଲ୍ଦି ଜଲ୍ଦି ମୋର୍ଟା ସବୁ ରେଡ଼ି କରିଦେଇଥିଲେ ନା, କାଏଁଯେ କି ରଜ ଫଜ ଯଦି ଲାଗି ବସ୍ବା ବୋଇଲେ ଯାଇ ନାଇଁ ହୁଏ ନା, ସେଥିର ଲାଗି। ଆର୍ ଇ ଭିଡ଼ିଓଟା ନା ବହୁତ ଦିନର ଭିଡ଼ିଓ, ବାକି କେଭେ ଯିବା ଯେ ମୁଇଁ କହି ନାଇଁ ପାରେ, କାଏଁଯେ କି ଗାଁନୁ ଟିକେ ନେଟୱାର୍କ ପ୍ରୋବ୍ଲେମ୍ ହଉଛି, ଆର୍ ମଝିରେ ମଝିରେ ଯେନ୍ ବର୍ଷା ବର୍ଷି ନାଇଁ ହେଉଛେ, ସେଥିର ଲାଗି ତ ଆଉ ପ୍ରୋବ୍ଲେମ୍। ଆର୍ ଯଦି ଭିଡ଼ିଓ ଅପଲୋଡ଼ କରିଦେବ ନା, ସବୁ ଡାଟା ହିଁ ଏନ୍ତି ଖତମ୍ ହେଇଯାଉଛେ। ତ ସେଥିର ଲାଗି ସର୍ଟ ଭିଡ଼ିଓ ମଝିରେ ମଝିରେ ଅପଲୋଡ଼ କରୁଥିଲି, ଲଙ୍ଗ୍ ଭିଡ଼ିଓ ନାଇଁ ଦଉଥି। ତ ଆଗକେ ଆଗକେ ଆପଣମାନେ ସପୋର୍ଟ କରୁନ୍, ଲଙ୍ଗ୍ ଭିଡ଼ିଓ ମାନେ ବି ଆସ୍ବା। ବସ୍ ଆମେ ଆମର୍ କର୍ମସ୍ଥଳୀକେ ଗଲେ ହିଁ ଲଙ୍ଗ୍ ଭିଡ଼ିଓଟା ଭଲସେ ଆସିପାରବା। ତ ଦେଖ, ଏନ୍ତି ଏନ୍ତି କରି କରବ, ଆଉ ବିଲକୁଲ ବି ଝଞ୍ଝଟ ନାଇଁ ଲାଗେ କହୁନ୍ ତ। ଆଉ ଦେଖ, ଏଇଟା ମାନେ ସେଟା ଆରାମସେ ସାଇଜ୍ ହେଇଗଲା। ଫେନ୍ ଥରେ ସେଟା ଯେତେ କମ୍ପ୍ଲିଟ୍ ହେଇସାରଲା ନା, ସେଟାକେ ଆଗକେ ବଢ଼େଇ ଦେବ, ଆଉ ଫେନ୍ ଥରେ ପିନ୍ଧାରେ ଏନ୍ତି କରି ସାଇଜ୍ କରି ରଖିଦେବ। ଆର୍ ଇଟା ନା ମୁଇଁ ଯେନ୍ ତଲ୍ ଆଡ଼େ ଷ୍ଟିଚ୍ ନାଇଁ ଦେଇଛେଁ କେଁ, ତଲ୍ ଆଡ଼େ ଷ୍ଟିଚ୍ ନାଇଁ ଦେଇକରି ବି ନା ଆରାମସେ ଦୁହି ସାଇଡ଼୍ ଯଦି ଏନ୍ତା ମାନେ ହାତ୍ ସିଲେଇ କର୍ମି ବଏଲେ ବି ହେଇଯିବା। ବାକି ନୂଆ ନୂଆ ଟିକେ ଅଡ଼ ଲାଗ୍ବା କହୁନ୍ ତ, ବାକି ହେନ୍ତି ବି ହେଇଯିବା। ତ ଠିକ୍ ଅଛେ, ଆଜିର ଭିଡ଼ିଓଟା କେନ୍ତା ଲାଗଲା ଆପଣମାନେ ସିଓର ବତାବେ। ଆର୍ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟିକେ କରିଦେବେ। ରହୁଛେଁ, ଜୟ ଜଗନ୍ନାଥ। ଏନ୍ତି ଏନ୍ତି କରି ଆମେ ସବୁ କମ୍ପ୍ଲିଟ୍ କର୍ମି ଆଗକେ, ଆଉ କମ୍ପ୍ଲିଟ୍ କରି ସାରିଲା ପରେ ଆପଣମାନଙ୍କୁ ମୁଇଁ ଦେଖଉଛେ ଫାଇନାଲ୍ ଲୁକ୍ଟା। Thank you for watching. ଆଜିର ଭିଡ଼ିଓଟା କେନ୍ତା ଲାଗଲା ଆପଣମାନଙ୍କୁ ସିଓର ବତାବେ। ରହୁଛେଁ, ଜୟ ଜଗନ୍ନାଥ। ଆଉ ଫାଇନାଲି ନା ମୋର୍ ଫଲ୍ସଟା ବି ମୁଇଁ ରେଡ଼ି କରିଦେଲି ନ, ବହୁତ ଜଲ୍ଦି ବି ହେଇଗଲା। ଦେଖ, ମାନେ ବ୍ୟାକ୍ ସାଇଡ଼୍ରୁ ଦେଖେଇ ଦଉଛେଁ, ମାନେ ଝୋଲ୍ ନାଇଁ ରହିଯାଏସି କେଁ, ଟିକେ ଉଠଲା ଉଠଲା ଟାଇପ୍ର ନାଇଁ ରହିଯାଏସି କେଁ, ହେନ୍ତା ବିଲକୁଲ ନାଇଁ, ପୁରା ଇଜିଲି ଆରାମସେ। ଦେଖ, ଦେଖେଇ ଦଉଛେଁ, ପୁରା ଉଠା ଉଠା ବି ନାଇଁ ରହି। ଦେଖ, ପୁରା ସମାନ ହେଇକରି ରହୁଛେ। ଉଠଲା ଉଠଲା ଭଳିଆ ହେଇକରି ଇଆଡ଼େ ସିଆଡ଼େ ହେଇଯାଇଥିସି ନା ଗୁଟେ ଗୁଟେ, ତ ବିଲକୁଲ ନାଇଁ। ତ ଯେବେ ବି ଆପଣମାନେ ଯଦି ଫଲ୍ସ ଲଗାବାର୍କେ ଟ୍ରାଏ କରୁଛନ୍, ଫାର୍ଷ୍ଟ ଟାଇମ୍ ବି ଯଦି ଲଗାଉଛନ୍ ନା, ଇ ତରିକା ମାନେ ଥରେ ସିଓର ଟ୍ରାଏ କରବେ, ଆଉ କେତେ ଇଜିଲି ହେଇଯିବା।